ହ୍ୟାଲୋ। ହଁ। ତ ବୁଝି ପାରୁନ କଥାଟା। ସ୍ୱାମୀ ସ୍ତ୍ରୀ ଦୁଇ ଜଣ ମିଶିକିରି ମଣିଷ ମର୍ଡର କରୁଛ ନା? କଥାଟା ତୁଇ ବୁଝି ନା ପାରବା। ହଁ। କଥାଟା ତୁଇ ବୁଝ। କାଣା? ଆରେ, ଆମର ଘରେ ସିଲେଇ ମେସିନ୍ ଅଛେ। ହଁ। ମୁଇଁ ହାତଟା ସେ କାଟିଦେଲେ, ମୁଇଁ ଗଲେ ବେକଟା କାଟବାର ଅଛି। ଏ ବାବୁ, ରହ ତ, ରହ ତ, ଏ ବାବୁ, ରହ ତ, ରହ ତ, ରହ ତ। ହଁ, ହଁ, ହଁ। କାଇଁ ଯାଇଥିଲୁ ଭାଇ? ବୁଲି ଯାଇଥିଲି। କେନ୍ତି ବୁଲିଥିଲୁ? ଆରେ ବୁଲା କିନ୍ଦରା। ବଟୁ, କାଇଁ ବୁଲୁଛୁ? ଏତେ ବୁଲୁଛୁ ତୁଇ, ପୁରା ଦେଖା ନାଇଁ ଦେବାର, କାଇଁ କାଇଁ ଯାଉଛୁ ଯେ? କାଁ କର୍ମା? ଘରୁ ବାହାରିଲେ ପଲଉଛୁ। ହଁ, ତା ତ ବୁଲା କିନ୍ଦରା ଚାଲିଛେ। ତତେ ଗୁଟେ ପ୍ରଶ୍ନଟେ ପଚରାମି, କହିପାରବୁ? ପ୍ରଶ୍ନ? ହଁ। ଆରେ, ମୁଇଁ ଚାଲି ଗଲେ ଦୁଇ ଚାରିଟା ଟ୍ୟାଲେଣ୍ଟ ଝଡ଼ି ଯାଇସି। ପ୍ରଶ୍ନ କଥା କହୁଛୁ, କହ। କହ, କହିଦେବି, କହ। ଏନ୍ତା ଗୁଟେ ଗେଟ୍‌ର ନାଁ କହ, ହଁ। ସେଠି କିହେ ଗଲି ନା ପାରନ୍। ଗେଟ୍‌ର ନାଁ ବୋଲସି। ନାଇଁ। ହଁ? ଗୁଟେ ଗେଟ୍‌ର ନାଁ କହ, ସେ ଗେଟ୍‌ରେ କିହେ ଗଲି ନା ପାରନ୍। ହଉ, ତୁଇ କହ, ତୁଇ କହ। ହଁ? ନାଇଁ କହିପାରେ, ତୁଇ କହ। ମୁଇଁ କହେମି? ହଁ। ସକାଲୁ ଯେନ୍ ବ୍ରଶ କରିଥିବ, କଲଗେଟ୍। କଲଗେଟ୍? ହଁ। ବୋଇଲେ ହେଟା ବି ଗେଟ୍? ଆଉ ହେତି କିଏ ଗଲବା? ଓ, ବନେ ପ୍ରଶ୍ନଟେ ପଚାରଲୁ। ଆର୍ କାଣା କାଣା? ଆଉ ଗୁଟେ ଜିନିଷ ଜାଣିଛୁ ଭାଇ? ହଁ। ଆମର 2 ଏକର ମଝିତି, ହଁ। ଏକର ମଝିତି, ନା। ଯେନ୍ କାଠିଟା କିଏ ଉଠେଇଛେ ବୋଲଛୁ? ତୋର ମାଇଝି ଉଠେଇଛେ। ମୋର୍ ମାଇଝି ମୁଇଁ ଶୁଇଥିଲେ ଉଠେଇ ନାଇଁ ପାରବା, ମତେ ଏଡ଼େ ବଡ଼ କାଠି ଉଠେଇଛେ। ହାଏ ସାଙ୍ଗମାନେ, ଆମେ ନୂଆ ନୂଆ କମେଡି ଚ୍ୟାନେଲ୍‌କେ ଆସିଛୁଁ। ସୁଧୀର, ଇଏ ହେଲେ ସୁଧୀର, ମୁଇଁ ଶତ୍ରୁଘ୍ନ ବିଶ୍ୱାସ। ଆଉ ଫେର୍ ଆପଣଙ୍କର ପାଖେ ନୂଆ ନୂଆ କମେଡି ପହଞ୍ଚାବାକେ ଆମେ ଜରୁର ଚେଷ୍ଟା କରୁଛୁଁ। ଆହୁରି ଭଲ୍ ଭଲ୍ କମେଡି ଆପଣଙ୍କର ପାଖେ ପହଞ୍ଚାମୁ। ଆଉ ଆପଣମାନେ ଲାଇକ୍, କମେଣ୍ଟ ଆଉ ସେୟାର ଯଦି କରବେ, ଆପଣମାନେ ଆମର୍ ସାଥେ ଥିବେ ବୋଇଲେ ଆମେ ଫେର୍ ଆଗକେ ବଢ଼ମା। ଜୟ ମା ସମଲେଇ, ନମସ୍କାର। ନମସ୍କାର। ଆପଣଙ୍କ ସାଥ ସଦାବେଳେ ଆମକୁ ଦରକାର।